ଆପଣମାନେ ଦେଖୁଥିବେ ଇହାଦେର୍ ସମିଆଥି ଯେନ୍ ଚାଲିଛେ ଚର୍ଚ୍ଚା, ବିଜେପି କିଛି ନି କରବାର୍। ଓଡ଼ିଶାରେ ବିଜେପି ସରକାର ଗଢ଼ିଛେ, ବିଜେପି ସରକାର ଚାଲିଛେ, ହେଲେ କିଛି ଲୋକଙ୍କର୍ ମୁହେଁ ଶୁନବାର୍ କେ ମିଲୁଛେ ଯେ ବିଜେପି ସରକାର କିଛି ନି କରବାର୍। ତ ଇ କଥାକେ ଶୁନିକରି ଆପଣମାନକେ କେନ୍ତା ଲାଗ୍ସି? ବିଜେପି ସରକାର କିଛି ନି କରବାର୍। ଆପଣମାନକେ ଭି ସେନ୍ତା ଲାଗ୍ସି କେଁ ଯେ ବିଜେପି ସରକାର କିଛି ନି କରବାର୍, ବିଜେଡି ସରକାର ଥିଲା ବେଲେ ବହୁତ କିଛି କରୁଥିଲା, ସେନ୍ତା ଆପଣମାନକେ ଲାଗ୍ସି କେଁ? କମେଣ୍ଟ ଗୁଟେ ଗୁଟେ ଜରୁର କରବେ। ହେଲେ ଆମେ କଥାକେ ଟିକେ ଆଗକେ ବଢ଼ାମା। କିଛି ନି କରବାର୍ ବିଜେପି ସରକାର, ଇ କଥାଟା ବହୁତ ଚାଲିଛେ, ଚାଲିଛେ। ଲୋକମାନେ କହୁଛନ୍, ଅଫ୍ କ୍ୟାମେରାରେ କହୁଛନ୍, ଆରୁ କ୍ୟାମେରାରେ ବି କହୁଛନ୍ କିଛି ନେତାମାନେ, କିଛି ବିରୋଧୀମାନେ। ତ ଆଉ ଗୁଟେ ବି କଥା ଆପଣମାନେ ଜାନି ରଖୁନ୍ ଯେ ଇ ନେତା ନେତା ଭିତରେ ତତେ ମୁଇଁ କହେମି, ମତେ ତୁଇ କହ, ଇ ପ୍ରକାର ବି ଚାଲିଥିସି। ତତେ ମୁଇଁ କହେମି, ମତେ ତୁଇ କହ, ସେଟାକେ ସେ କହୁଥିବା, ସେଟାକେ ସେ କହୁଥିବା। ହେଲେ ଦୁହେକର୍ ଯଦି ଚେର୍ ଖୁଜବାର୍ କେ ଚେଷ୍ଟା କର୍ମା, ଆମେ ଇ ନେତାମାନକର୍ ଚେର୍ ପାଏବାର୍ଟା କାଏଡ଼ ହେଇଯାଏସି, କେତନି କେତେ କାଏଡ଼ ହେଇଯାଏସି ନେତାମାନକର୍ ଚେର୍ ପାଏବାର୍ଟା। ହେଲେ ପ୍ରଶ୍ନ ଇଟା ଏ ଯେ ବିଜେପି ସରକାର କିଛି ନି କରବାର୍, କାଣା ନି କରବାର୍, କାଣା କରବାର୍ କଥା? ବିଜେଡି ସରକାର ସବୁ କରୁଥିଲା, କହୁଛନ୍ କିଛି ଲୋକ, ଆରୁ ବିଜେପି ସରକାର କିଛି ନି କରବାର୍। ତାର୍ ମାନେ ବିଜେଡି କାଣା କରୁଥିଲା ଆରୁ ବିଜେପି କାଣା ନି କରବାର୍? ଇ କଥା ଆପଣମାନେ ଭାବସନ୍ କେଁ କେଭେ? ଭାବିଛନ୍ କେଭେ? ବର୍ଷେ ହେବାର୍ କେ ଯାଉଛେ ସରକାରକେ, ବେଶୀ ଦିନ ଭି ନି ହେବାର୍। ବିଜେପି ସରକାରକେ ବର୍ଷେ ହେବାର୍ କେ ଯାଉଛେ, ଆଉ କିଛି ମାସ୍ ଗଲେ ବର୍ଷେ ହେବା, ଆପଣମାନେ ଜାନିଛନ୍। କିନ୍ତୁ ବର୍ଷେ ହେବାର୍ ଆଗନୁ ଇ ଯେନ୍ କେତେ ଦିନ ଗଲା, ସରକାର ଗଢ଼ା ହେଲାନ, ଇ ଦିନ ଭିତରେ କାଣା କରିଛେ? କିଛି ନି କରବାର୍, କିଛି ନି କରବାର୍ ଯଦି ଆମେ କହୁଛୁଁ, ଆଉ ବିଜେଡି ସରକାର ସବୁ କରୁଥିଲା ଯଦି ଆମେ କହୁଛୁଁ, ଦେଖୁନ୍, 8 ମାସ୍ କି 9 ମାସ୍ ହଉଛେ ବିଜେପି ସରକାର ଗଢ଼ବାର୍ ଓଡ଼ିଶାରେ। ଓଡ଼ିଶାରେ, ସେନ ତ ଅଛେ, ସେଟା ଅଲଗା କଥା ଏ, କିନ୍ତୁ ଓଡ଼ିଶାରେ 8 ମାସ୍ କି 9 ମାସ୍ ହଉଛେ ସରକାର ଗଢ଼ବାର୍। ଆଉ ଆମେ ତାହାକୁ ବାଛବାର୍ କେ ଚେଷ୍ଟା କଲାନ କିଛି ଲୋକ, ଆମେ ସଭେ, ଯେ ବିଜେପି ସରକାର କିଛି ନି କରବାର୍। ଭଲ୍ କଥା ଏ, ମୁଇଁ ଭି ଆପଣମାନକର୍ କଥା ସାଙ୍ଗେ ହଁ ମିଶାବାର୍ କେ ଚେଷ୍ଟା କରୁଛେଁ। ମୁଇଁ ଭି କହୁଛେଁ ବିଜେପି ସରକାର କିଛି ନି କରବାର୍। ହେଲେ ଆଉ ଗୁଟେ ପ୍ରଶ୍ନ ମୋର୍ ମନ୍ ଭିତରେ ଉଠୁଛେ। କେନ୍ ପ୍ରଶ୍ନଟା ଉଠୁଛେ ମନ୍ ଭିତରେ, ସେ ପ୍ରଶ୍ନକେ ଭି ଆପଣମାନେ ଜାନି ରଖୁନ୍ ଟିକେ। ଆଉ ଗୁଟେ ପ୍ରଶ୍ନ ଉଠୁଛେ ଯେ ଇହାଦେ ବିଜେପି ସରକାରକେ ଆମେ କହୁଛୁଁ, ବିଜେପି ସରକାର କିଛି ନି କରବାର୍। ଠିକ୍ ଅଛେ, କିଛି ନି କରବାର୍, କିନ୍ତୁ ବିଜେଡି ସରକାର କାଣା କରୁଥିଲା? ଆମେ ସେନ୍ତା ହିସାବ କର୍ମା ବେଲେ, ଦେଖୁନ୍, ବର୍ଷେ ହଉଛେ ସେ ସରକାରକେ ଆମେ କହୁଛୁଁ କିଛି ନି କରବାର୍, କିଛି ନି କରବାର୍। କେଁଥିର୍ ଲାଗି କହୁଛୁଁ, ସେଟା ଭି ମୁଇଁ କହି ରଖୁଛେଁ, ତାର୍ ପରେ ସେ ଆଡ଼କେ ଯିମା, ବିଜେଡି ଆଡ଼କେ ଯିମା। କେଁଥିର୍ ଲାଗି କୁହା ହଉଛେ, ଭତ୍ତା 3500 କହିଥିଲେ ପରେ, ତାକର୍ ଏଜେଣ୍ଡାରେ ଥିଲା ସେଟା, କି ସେଟା ଖାଲି ଭୋଟ ପ୍ରଚାର ଲାଗି କହିଥିଲେ ଯେ ସେଟା କିଏ ଜାନେ, କିନ୍ତୁ ସେମାନେ 3500 ପରେ ଭତ୍ତା କହିଥିଲେ। ଆଏଜ୍ ତକ୍ ଭତ୍ତା, ବାର୍ଦ୍ଧକ୍ୟ ଭତ୍ତା 3500 ନି ହେବାର୍ ତେଲେ କହିଥିଲେ ପରେ। ଇଟା ଯେନ୍ ଭିଡିଓ ମାନେ ସବୁ ଆସୁଛେ, ମିଡିଆ ମାନକେ ଯେନ୍ ଆସୁଛେ, ଅଫ୍ କ୍ୟାମେରାରେ ଯେନ୍ ଚର୍ଚ୍ଚା ହଉଛେ, ସେଇ କଥାଟା କହୁଛେ ମୁଇଁ। 3500 କହିଥିଲେ ଭତ୍ତା, ଆଏଜ୍ ତକ୍ ନି ହେବାର ଭତ୍ତା। ଦେଖୁନ୍, ଗୁଟେ ଗଲା। ତାରପରେ 200 ୟୁନିଟ୍ କାଣା ଲାଇନ୍ ଫ୍ରି କହିଥିଲେ, 100 ୟୁନିଟ୍ କହିଥିଲେ ଆମର୍, ବୋଧେ ଯାହା ମୋର୍ ସୋର୍ ହଉଛେ, 100 ୟୁନିଟ୍ କହିଥିଲେ ବିଜେଡି ବାଲେ, ବୋଧ ହୁଏ 200 ୟୁନିଟ୍ କି 300 ୟୁନିଟ୍ ଆମର ବିଜେପି ଯେନ୍ କହିଛେ, ସେ କଥାଟା, ସେ ୟୁନିଟ୍ ଯେତେ ବି ହଉ, ଆପଣମାନେ କଥାକେ ବୁଝବାର୍କେ ଚେଷ୍ଟା କରୁନ୍। ଲାଇନ୍ ନି ଦେବାର୍ ତେଲ୍ ଆଜ୍ ତକ୍, ଭତ୍ତା ନି ଦେବାର୍ ତେଲ୍ ଆଜ୍ ତକ୍, ଇ କଥାଟା ଚର୍ଚ୍ଚା ହଉଛି। ଦେଖୁନ୍, ବିରୋଧୀ ପାର୍ଟିକେ, ବିରୋଧୀ ଦଲକେ ଖାଲି କଥା ବନାବାର, କହେବାର୍ ଖାଲି ଦରକାର ଅଛି। ସେ କେନ୍ତେକରି କଥା କହେବା, କେନ୍ ମାଧ୍ୟମ ଥି କଥା କହେବା, ସାମନାର ଲୋକକେ ଛୋଟିଆ ଦେଖାବାର୍କେ ଚେଷ୍ଟା କରବା, ସେଟା ଇଟା ସବୁ, ବିଜେଡି ଥିଲା ବେଲେ ବି ବିଜେପି ସେ କାମଟା କରୁଥିଲା। ବିଜେପିକେ ସପୋର୍ଟ କରୁଥିବାର ଲୋକମାନେ ସେ ବତରେ କଥାମାନେ କହୁଥିଲେ, ଯେତେବେଲେ ବିଜେଡି ଥିଲା ସରକାରରେ। ଇହାଦେ ବିଜେପିକେ ବିରୋଧ କରବାର ଲୋକ୍, ବିଜେଡିକେ ସପୋର୍ଟ କରବାର ଲୋକ୍ ସେ ବତରେ କହେବେ କି ନି କହନ୍? କହେବେ, କହୁଛନ୍। ବିଜେଡି ସରକାର ସବୁ ଦଉଥିଲା, ବିଜେପି ସରକାର କିଛି ନି ଦେବାର। ସବୁ ଦଉଥିଲା ବେଲେ କାଣା ଦଉଥିଲା, ସେଟାକେ କହେତେ ବେଲେ ବନେ ହେତା। ମୁଇଁ ଅଫ୍ କ୍ୟାମେରାରେ ଯେନ୍ କଥାମାନେ ଶୁନସି, ସେମାନକେ ପଚରାସି, ଆଜ୍ଞା, ବିଜେଡି ସରକାର କାଣା ସବୁ ଦଉଥିଲା? ଛୁଆମାନକେ ପରେ ପଇସା ଦଉଥିଲା। ସେଟା ଯେନ୍ ଭିଡ଼ିଓ ଗୁଟେ ଭାଇରାଲ ହେଇଥିଲା, ଯାଇଥିଲେ ଆମ ସେ କିଏ ଗୁଟେ ସେନିକେ ଆସିଥିଲେ, ରାଇତା ରାଇତା କାଣା ପନିର ପନିର ଭିଡ଼ିଓ ଗୁଟେ ଭାଇରାଲ ହେଇଥିଲା, ଆପଣମାନେ ଦେଖିଥିବେ। ସେଇଥିରେ କଥା ଗୁଟେ ବି କହିକରି ଆମେ ଭିଡ଼ିଓ ଗୁଟେ ଆମର ଚ୍ୟାନେଲରେ ଆଗୁନୁ ଅଛେ। ସେଟା ଭୋଟ ପ୍ରଚାର କରି ଆସୁଥିଲେ ଯେତେବେଲେ, ଆଉ ସେତେବେଲେ ପ୍ରତ୍ୟେକ କଲେଜର ଛାତ୍ରଛାତ୍ରୀମାନକେ, କିଛିଟା ଛାତ୍ରଛାତ୍ରୀ, ସବୁ ଛାତ୍ରଛାତ୍ରୀକେ ତ ପଇସା ନି ମିଲୁଥାଇ, କିଛିଟା ଛାତ୍ରଛାତ୍ରୀକେ ପଇସା ଦିଆ ହଉଥିଲା ବୋଲିକରି ଆମେ ଜାନିଛୁଁ। କି ସବୁ ଛାତ୍ରଛାତ୍ରୀକେ ଦିଆ ହଉଥିଲାଟା ଯେ ସେଟା ଆପଣମାନେ ଜାନିଥିବେ ବେଲେ କମେଣ୍ଟ କରବେ, ସେଟା ଆମେ ନି ଜାନି, ସେଥିର୍ଲାଗି ଆମେ ନି କହେବାର୍ ସେ କଥାଟା। ବେଲେ ଭତ୍ତାର କଥା ଗଲା, ତାରପରେ ଲାଇନ୍ର କଥା ଗଲା, ଆଉ କେତେ କଥା ଅଛି। ଆଉ ଗୁଟେ କଥା କହୁଛନ୍, କେନ୍ କଥା କହୁଛନ୍? ସୁଭଦ୍ରା ଯୋଜନା ଏକେ ସାରି 50,000 ପାଏମୁ ବୋଲିକରି ଆଶ କରିଥିଲେ କିଛି ଲୋକ। ଆଉ ସେ ବତରେ ପ୍ରଚାର ବି କରାହେଇଥିଲା, ସୁଭଦ୍ରା ଯୋଜନା ନାଁଥି ପ୍ରତ୍ୟେକ ନାରୀକେ 50,000 ଦିଆଯିବା ବୋଲି। କିନ୍ତୁ ସେଟାକେ ଭାଗ ଭାଗ କରି ଦିଆହେଲା, ବଟା ବଟା କରି ଦିଆହେଲା। ଗୁଟେ ବର୍ଷେ 10,000, ସେଟା ଫେର୍ ଦୁଇଟା କିସ୍ତିରେ ମିଲବା। ଗୁଟେ ବର୍ଷେ 10,000, 5 ବରଷ ଯେତେବେଲେ ସରକାର ରହୁଛେ, 5 ବର୍ଷେ 50,000 ଟଙ୍କା ପାଏବେ ସୁଭଦ୍ରା ଯୋଜନାରେ। ସେଟାକେ ଆଗ ଜିତବାର ଆଗ, ସରକାର ବନାବାର ଆଗ ଯେତେବେଲେ କହିଥିଲେ 50,000, ପ୍ରତ୍ୟେକ ମହିଳାକେ 50,000 ଦିଆଯିବା ସୁଭଦ୍ରା ଯୋଜନା ବେଲେ, ସେତେବେଲେ ଆଶ ଗୁଟେ ବାନ୍ଧିଥିଲେ ଲୋକେ, ନାରୀମାନେ, ମହିଳାମାନେ, ଯେ ସେ 50,000 ଏକେ ସାରି ପାଇଲେ କାଣା ଗୁଟେ କରବି। ହେଲେ ଇହାଦେ ଯେନ୍ 5-5,000, 5-5,000 କରି ଆସୁଛେ ପଇସାଟା, ପଇସା ନି ଦେଇ ବୋଲି ବି କିହେ କହି ନି ପାରନ୍। ପଇସା ମିଲୁଛେ, ପଇସା ଦେଇଛନ୍, ସୁଭଦ୍ରା ଯୋଜନା କହିଥିଲେ ଲାଗୁ କରିଛନ୍। ସେ କଥା ସତ୍ ଏ। ସୁଭଦ୍ରା ଯୋଜନା କହିଥିଲେ ଲାଗୁ କରିଛନ୍, ଆଉ ପଇସା ଆସୁଛେ ବି, କିନ୍ତୁ ସେ ପଇସାଟା ଗୁଣା ଭାଙ୍ଗ ହେଇଯାଉଛି। ଗୁଣା ଭାଙ୍ଗ ବୋଇଲେ ଜାନସନ୍ ଆପଣମାନେ, ଗୁଣା ଭାଙ୍ଗ ହେଇଯାଉଛି, କିଛି କବାରେ ଲାଗି ନି ପାରବାର୍। ଇଟା ଅଫ୍ କ୍ୟାମେରାରେ ଚର୍ଚ୍ଚା ହଉଛେ। ଏକେ ସାରି 50,000 ଟଙ୍କା ଯଦି ମିଲିଥିତା, କିଛି ମହିଳା ନିଜ ଛୋଟ ଛୋଟ ଦୁକାନ ଗୁଟେ ହେଲେ ଖୋଲି ପାରିଥିତେ, କିଛି ଗୁଟେ ରୋଜଗାର କରି ପାରିଥିତେ ବୋଲିକରି ଚର୍ଚ୍ଚା ହଉଛେ ଇଟା ଅଫ୍ କ୍ୟାମେରାରେ। କିନ୍ତୁ ସୁଭଦ୍ରା ଯୋଜନାଟା ଲାଗୁ ହେଇଛେ, ହେଲେ ଲାଗୁ ନି ହେଇ ଜିନିଷ୍ ମାନେ ତ ଯୁଡ଼େ କଥା କହେଲି ମୁଇଁ, ଲାଇନ୍ର କଥା ଲାଗୁ ନି ହେଇ। ତାରପରେ ଆମର୍ ଯେନ୍ ଅଛେ ଭତ୍ତା, ବାର୍ଦ୍ଧକ୍ୟ ଭତ୍ତା ଲାଗୁ ନି ହେଇ। ଆଉ ଗୁଟେ କଥା ଶୁନବାର୍କେ ମିଲୁଛେ ଯେ ନୂଆ ନୂଆ କଳାକାର ଭତ୍ତା ଆଉ ନି ହେବାର୍ ନ। ସେ ସରକାର ଥିଲା ବେଲେ କଳାକାର ଭତ୍ତା ଜୁନ୍ହାଟା ମାନେ ପାଉଥିଲେ ବି, ଆଉ କିଛି ସବୁ ବର୍ଷେ ନୂଆ କଳାକାରମାନଙ୍କୁ ବି ନିଆ ହଉଥିଲା। ହେଲେ ଆମେ ଯାହା ଶୁଣୁଛୁଁ, ଯେ ଇ ସରକାର ହେଲା ପରେ ନୂଆ କଳାକାର ମାନକେ ଆଉ ଏଲାଉ ନି କରବାର୍, ତାଙ୍କୁ ଆଉ ଆଖିର୍ ସାମ୍ନାକେ ଆନବାର୍ କେ ବି ଚେଷ୍ଟା ନି କରବାର୍ କି ତାଙ୍କର୍ କଥା ଭାବବାର୍ କେ ବି ଚେଷ୍ଟା ନି କରବାର୍ ବୋଲିକରି ଆମେ ଶୁନୁଛୁଁ, ଆମେ ଯାହା ଶୁନିଛୁଁ। କିନ୍ତୁ କିଛି ନି କରବାର୍ କହେବାର୍ଟା ତ ଭୁଲ୍ ହେବା। କିଛି ନି କରବାର୍ ଯଦି କହେମା ଆମେ, ସେଟା ଭୁଲ୍ ହେଇଯିବା। ଆମେ ସେନ୍ତେ ଯଦି ବାଛମା, ଦେଖୁନ୍, ବିଜେଡି ସରକାର ସବୁ କରୁଥିଲା। ଇଟା ଯେନ୍ କହୁଛନ୍ କିଛି ଲୋକ, ତାହାକୁ ମୁଇଁ କହେବାର୍ କେ ଚେଷ୍ଟା କରମି, ସେହି କଥାକେ ମୋର୍ ଭିତରେ ମୁଇଁ ଗୁନ୍ଦଲାବାର୍ କେ ଚେଷ୍ଟା କରମି। ବିଜେଡି ସରକାର ସବୁ କରୁଥିଲା, ବିଜେପି ସରକାର କିଛି ନି କରବାର୍। ଯେନ୍ କହୁଛନ୍ ଆଜ୍ଞା ମାନେ, ସେମାନଙ୍କୁ ମୁଇଁ ଆଜି ପଚରାବାର୍ କେ ଚେଷ୍ଟା କରମି। ବିଜେଡି ସରକାର ସବୁ କରୁଥିଲା, ହଁ, ଆମେ ଆପଣମାନଙ୍କର କଥା ସାଙ୍ଗେ କଥା ମିଲାନୁ, ହେଲେ ସ୍କୁଲ କଲେଜ ମାନକେ, ସ୍କୁଲ କଲେଜ ଥାଇକରି ଶିକ୍ଷକ କେଁ ହେଲା ଯେ ନି ଥାଇ? ସବୁ ତ କରୁଥିଲା। ଡାକ୍ତରଖାନା ମାନେ ଅଛେ, ହେଲେ ଡାକ୍ତର ମାନେ କେନ୍ତା ନି ଥାଇ? ଇହାଦେ ବି ନି ଆବାର୍ ତାଲ୍ ସେ କିଛିଟା ଡାକ୍ତରଖାନାକେ ଡାକ୍ତର, କିଛିଟା ସ୍କୁଲକେ ଶିକ୍ଷକ ଇହାଦେ ବି ନି ହେବାର୍ ତାଲ୍ ବୋଲି ଫେର୍ ଗୁଟେ କଥା ଶୁନବାର୍ କେ ମିଲୁଛି। ବେଲେ ସେ 24 ବରଷ ଶାସନ କଲା ସରକାର, ଫୁଲଫିଲ୍ ନି କରିପାରିଲେ ସେ ଜିନିଷ୍ କେ। କିଛି ଲୋକ ଯେନ୍ କଥା କହୁଛନ୍, ସେଇ କଥାଟା ଆମେ ଚର୍ଚ୍ଚା କରୁଛୁଁ। ସୋଶାଲ ମିଡିଆରେ ଅନେକ କଥା ଶୁନବାର୍ କେ ମିଲସି, ଆମେ ଏନ୍ତେ କଥା ଅନେକ ଶୁନୁଛୁଁ। ସେଇ କଥାକେ ଆମେ ଆମର୍ ବତରେ ଆମେ କହେବାର୍ କେ ଚେଷ୍ଟା କରୁଛୁଁ, ଆମର୍ ବତରେ ଆମେ ଟିକେ ଆଲୋଚନା ତାର୍ ପ୍ରତି କରବାର୍ କେ ଚେଷ୍ଟା କରୁଛୁଁ। ସେ ସରକାର ସବୁ କରୁଥିଲା, ଯେନ୍ କହୁଛନ୍ କିଛି ଆଜ୍ଞା ମାନେ, ବେଲେ ସେ ସ୍କୁଲ ମାନକେ ଶିକ୍ଷକ କେନ୍ତା ନି ଥାଇ, ସବୁ ଯଦି କରୁଥିଲା? ଡାକ୍ତରଖାନା ମାନକେ ଡାକ୍ତର କେନ୍ତା ନି ଥାଇ, ସବୁ ଯଦି କରୁଥିଲା? ଏନ୍ତି ଅନେକ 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 ଇସ୍ୟୁ ଅଛେ, ଏନ୍ତି ଅନେକ ଅନେକ ଇସ୍ୟୁ ଅଛେ, ଯେନ୍ଟା କି ବୁଦ୍ଧିଜୀବୀ ମାନେ, ବନେ ବନେ ବୁଦ୍ଧିଜୀବୀ ମାନେ ପକ୍ଷାପାତର କରଲା ଲୋକଙ୍କର ଠାନେ ଆମେ ସତ୍ କଥାଟା ପାଇ ନି ପାରୁଁ। ପକ୍ଷାପାତର ଯିଏ କରବା, ଯେ ବିଜେପି, ବିଜେଡି, ବିଜେପି, ବିଜେଡି ହଉଛନ୍, ଯେନ୍ ପାର୍ଟି ପାର୍ଟି ଯେନ୍ ମାନେ ହେଇଛନ୍, ସେମାନଙ୍କର ନୁ ଆମେ ସତ୍ କଥାଟା ଜାନି ନି ପାରୁଁ। ପାର୍ଟି ଦଲ ହିସାବେ ଯେନ୍ ମାନେ ଯାଉଛନ୍, ସେମାନଙ୍କର ନୁ ଆମେ ସତ୍ କଥାଟା ଜାନି ନି ପାରୁଁ। ସତ୍ କଥା କେନ୍ ଠାନେ ଜାନମା? ଯେ କି କେନ୍ସି ପାର୍ଟିର ଲୋକ ନିସି। ପାର୍ଟିର ଲୋକମାନେ ନିଜର ପାର୍ଟିକେ ହିଁ ସପୋର୍ଟ କରସନ୍, ଆପଣମାନେ ଜାନିଛନ୍, ନିଜର ପାର୍ଟିକେ ହିଁ ସପୋର୍ଟ କରବେ ସେମାନେ। କିନ୍ତୁ ଏନ୍ତେ ଠାନେ ଆପଣମାନେ ଚର୍ଚ୍ଚା କରୁନ୍ ଯେ ପାର୍ଟି ସପୋର୍ଟ ନି ହଉଥିବା ଯେନ୍ ଜାଗାଥି, ତେବେ ଯାଇକରି ବୁଝି ପାରବେ ଯେ କେନ୍ ଦଲ କାଣା କଲା, ବିଜେପି କାଣା କରଲା, ବିଜେଡି କାଣା କରୁଥିଲା, ସେହି ଜିନିଷଟା ସେତେବେଲେ ଏକା ଆପଣମାନେ ଜାନିପାରବେ। ଆଉ ଯେନ୍ କଥା କଥାଥି ଆପଣମାନେ ବେହେଲି ଯାଉଛନ୍ ଯେ ସେ ସେନ୍ତା କରୁଥିଲା, ସେ ସେନ୍ତା କରୁଥିଲା, ଇଟା ଗୁଟେ କହେବାର୍ କେ ଯେନ୍ ଚେଷ୍ଟା କରୁଛନ୍ ଲୋକମାନେ, ଇଟା ଗୁଟେ ମତେ ପସନ୍ଦ ନି ଲାଗଲା। ନାଇଁ, କିଛି ନା କିଛି ତ କରୁଛନ୍। ଆଉ ଗୁଟେ କଥା, ଇ କରବାର୍ ନି କରବାର୍ ଥି ତ ଗଲା। ଆମର୍ ଯେନ୍ ଥିଲା ପୂର୍ବତନ ସରକାର, ସେ ସରକାର ଭୁବନେଶ୍ୱର ନ ବସିକରି, ସେ ସରକାର ଭୁବନେଶ୍ୱର ନ ବସିକରି ସବୁ କିଛି ଯୋଜନା ମାନେ ବାହାର କରୁଥିଲେ, ଆରୁ ସେ ଯୋଜନା ପରେ ପହଞ୍ଚୁଥିଲା। ହେଲେ ଇହାଦେର୍ ସରକାର ସବୁ ନିକେ ଯିବାର୍ କେ ଚେଷ୍ଟା କରୁଛନ୍। ଅଭିଯୋଗ ଶୁଣାନି ମାନେ ଅନୁଷ୍ଠିତ ହଉଛେ। ସମ୍ବଲପୁର କେ ଆଇଥିଲେ, ତାରପରେ ବଲାଙ୍ଗୀର କେ କେବେ ଗୁଟେ ଆଇବେ, ଆରୁ ଗୁଟେ କେନ୍ ନିକେ ଯିବେ। ଇ ଅଭିଯୋଗ ଶୁଣାନି ଯେ କରୁଛନ୍, ଇତାର ଅର୍ଥ ଆପଣମାନେ କାଣା ବୁଝସନ୍? ତାର ମାନେ କାଣା ଏ? ଇ ସମ୍ବଲପୁର କେ ଆଏଲେ ଯେ ଇନର୍ ସମସ୍ୟା କେ ଦେଖି ପାରବେ, ଇନର୍ ସମସ୍ୟା ଲୋକ୍ ଲିଖିକରି ଦେବେ ତାହାକୁ, ସେ ଭୁବନେଶ୍ୱର ତକ୍ ଇନର୍ ନେତା ମନ୍ତ୍ରୀ ମାନେ ସେ ଅଭିଯୋଗ କେ ଭୁବନେଶ୍ୱର ତକ୍ ପହୁଞ୍ଚେଇ ନି ପାରନ୍ କେ, ସେ ହେଡକ୍ୱାର୍ଟର ତକ୍ ପହୁଞ୍ଚେଇ ନି ପାରନ୍ କେ? ଇନର୍ ନେତା ମନ୍ତ୍ରୀ ମାନେ କରସନ୍ କାଣା? ଆପଣମାନେ ଚିନ୍ତା କରୁନ୍, ଇନର୍ ନେତା ମନ୍ତ୍ରୀ ମାନକର୍ କାମ କାଣା ଏ? କାମ କାଣା ଏ? କହୁନ୍, ମତେ କହୁନ୍, କାମ କାଣା ଏ? ଇମାନେ ସେହି ସମସ୍ୟା ଗୁଡ଼ାକ ସବୁ ନେଇକରି ସେନ ନି କହି ପାରନ୍ କେ ମନ୍ତ୍ରୀକେ, ଯେ ମନ୍ତ୍ରୀକେ ନିଜେ ଆବାର୍ କେ ପଡୁଛେ? ମହା ମୁସ୍କିଲ କଥା ଏ। ଆପଣମାନେ ଯଦି ଭାବବେ, ମହା ମୁସ୍କିଲ କଥା ଏ। ମନ୍ତ୍ରୀ ନିଜେ ଆଉଛନ୍, ସମ୍ବଲପୁର ଆଇଥିଲେ, ସେଇ ଭିଡିଓ ମାନେ ବି ଭାଇରାଲ ହେଇଛେ, ଆପଣମାନେ ଦେଖୁଥିବେ। ସମ୍ବଲପୁର ଆଇଥିଲେ ଜନଶୁଣାନି କରି, ସମ୍ବଲପୁର ପରେ ଆଉ ଗୁଟେ କେନ୍ ଜାଗାକେ ଯାଇଥିଲେ, ଯିବେ କି ଯାଇଥିଲେ ବୋଧହୁଏ, ସେଟା ଗଲେନ କି ନି କ୍ଲିୟର ନି ସେ, ଯିବେ କି ଯାଇଥିଲେ ଜନଶୁଣାନି କରି। ତାରପରେ ଆଉ ସେ ସବୁ ଅଞ୍ଚଳକେ ଯାଉଛନ୍ ଜନଶୁଣାନି କରି। ତାର ମାନେ ଆପଣମାନେ କାଣା ବୁଝବେ? ଯେନ୍ ଯେନ୍ ଅଞ୍ଚଳକେ ଯାଉଛନ୍ ଜନଶୁଣାନି କରି, ଯେ ସେ ଅଞ୍ଚଳର ଏମପି ଏମଏଲଏ ମାନକର କାମ କାଣା ଏ? ସେ ଏମପି ଏମଏଲଏ ମାନକର କାମ କାଣା ରହେଲା କେଁ? ନିଜେ ମନ୍ତ୍ରୀ ଯଦି ଯାଉଛନ୍ ବେଲେ ସେ ଏମପି ଏମଏଲଏ ମାନେ କାଣା କରବେ ସେମାନେ? ଯେନ୍ ଅଭିଯୋଗ ଅନୁରୋଧ ନେଇକରି ଏମପି ଏମଏଲଏ ମାନକର ନିକେ ଆଏବାର କଥା ଜନସାଧାରଣ, ସେହି ଅଭିଯୋଗ, ସେହି ସବୁ ଜିନିଷ ନେଇକରି ଯଦି ମନ୍ତ୍ରୀ ନିକେ ଆଏବେ, ତ ଇ ଏମଏଲଏ ଏମପି ମାନକର କାମ କାଣା ଅଛି? ଆପଣମାନେ କହୁନ୍ ତ, କେ କାମ ଅଛି? ଆପଣମାନେ, ମହା ମୁସ୍କିଲ, କଡ଼ା ଲାଗ୍ସି, କେତନି କେତେ କଡ଼ା ଲାଗ୍ସି କଥାଟା ଆମେ ଯଦି ଭାବମା, କେତନି କେତେ କଡ଼ା ଲାଗ୍ସି। ଇ ଏମପି ଏମଏଲଏ ମାନେ ଫେଲ୍ ଆନ୍ କେ ଯେ ମନ୍ତ୍ରୀ ସିଧା ଆଉଛନ୍, ପୁରା ପରୀକ୍ଷା ଫେଲ୍ ଆନ୍ କେ? ଇ ସମ୍ବଲପୁର ଅଞ୍ଚଳ ଥି ଯେତେ ଏମପି ଏମଏଲଏ ଅଛନ୍, ସମସ୍ତେ ଫେଲ୍ ଆନ୍ କେ ଯେ ନିଜେ ମୁଖ୍ୟମନ୍ତ୍ରୀ ଆଇଲେ ଅଭିଯୋଗ ଶୁଣାନି କରି? ଆମେ ଭାବମା ଯଦି, ଗୁଟେ କେନ୍ତେ ଗୁଟେ ଭାବନାଟେ ଆସୁଛେ, କାଣା ଚାଲିଛେ ଇଟା? ରାଜନୀତିରେ କାଣା ଚାଲିଛେ, ପଲିଟିକ୍ସରେ କାଣା ଚାଲିଛେ, ଇମାନେ କାଣା କରବାର୍ କେ ଚାହୁଁଛନ୍, କାଣା ଦେଖାବାର୍ କେ ଚାହୁଁଛନ୍, କାଣା ହେବା, ହେବା ସମୟାକେ କାଣା ହେବା, ଆପଣମାନେ ଚିନ୍ତା କରୁନ୍ ତ। ପଲିଟିକ୍ସରେ ଯଦି ଆପଣମାନେ ରୁଚି ରଖସନ୍ ବେଲେ ଟିକେ ଚିନ୍ତା କରୁନ୍, କାଣା କରବାର୍ କେ ଚାହୁଁଛନ୍ ଇମାନେ, କାଣା ଦେଖାବାର୍ କେ ଚାହୁଁଛନ୍ ଲୋକଙ୍କର ସାମ୍ନାଥି। ଯେନ୍ ସବୁ ଅଭିଯୋଗ ଶୁଣାନି ଥି ଯେନ୍ ସବୁ ଅଭିଯୋଗ ତାଙ୍କର୍ ପାଖ୍କେ ପହୁଞ୍ଚିଛେ, ଇ ସମ୍ବଲପୁରରେ ଯେନ୍ ଅଭିଯୋଗ ଶୁଣାନି ହେଲା, ତାଙ୍କର୍ ପାଖ୍କେ ଯେନ୍ ସବୁ ଅଭିଯୋଗ ପହୁଞ୍ଚିଛେ, ସେ ସବୁ ଅଭିଯୋଗ ପୁରା ହେଲା କେଁ? ପୁରା ହେଲା କେଁ? ସେ କଥା ବି ଆଏବା, ସେ କଥା ବି ଆଏବା। ମିଡିଆ ବାଲେ ଜୁଗି ବସିଛନ୍, ସେଇ କଥା ବି ଆନବାର୍ କେ ଚେଷ୍ଟା କରବେ। ଆପଣମାନେ ଚିନ୍ତା ନି କରୁନ୍, ଆମେ ଦେଖମା, ଆମେ ସମସ୍ତେ ଦେଖମା ଯେ ଆମେ ସମସ୍ୟାର ସମାଧାନ ଲାଗି ଜନଶୁଣାନି ହଉଥିଲା ଏଠାନେ ଯେନ୍ ହେଇଛେ, ଯେନ୍ସି ବି ଜନଶୁଣାନି ହେଇଛେ, ତ ସେହିନିକେ ସମସ୍ୟା ଯେନ୍ ସବୁ ସମସ୍ୟା ନେଇକରି ଯାଇଥିଲେ ଜନସାଧାରଣ, ସେ ସବୁ ସମସ୍ୟା ସୁଧରି ଗଲା କେଁ? ସୁଧରି ଗଲା କେଁ? ମୁଇଁ ଗୁଟେ ମୋର୍ ସମୟାଥି ଦେଖୁଥିଲି ଯେ ତାଙ୍କୁ ଜନଶୁଣାନି ନିକେ, ସମ୍ବଲପୁର ଜନଶୁଣାନି ନିକେ ଯାଇଥିଲେ ମନ୍ତ୍ରୀ ଯେନ୍ ହେଇଥିଲେ ମୁଖ୍ୟମନ୍ତ୍ରୀ ଆମର୍, ଯେ ସେଥିରେ କହୁଥିଲେ, ମୁଇଁ ଆସିକରି କାଏଲ୍ଠାନୁ ଜୁଗିଛେଁ। ସେ ଭିଡିଓ ଆପଣମାନେ ଯଦି ଜାନବାର୍ କେ ଚାହୁଁଛନ୍, ମୋର୍ ସମିଆ ଚ୍ୟାନେଲ୍ ଯାଇକରି ଦେଖବାର୍ କେ ଚେଷ୍ଟା କରୁନ୍। ଏଇଟା ମୁଇଁ ପ୍ରଚାର ନି କରବାର୍ ମୋର୍ ସମିଆ ଚ୍ୟାନେଲ୍ର, କିନ୍ତୁ ସେଥିରେ ମୁଇଁ ଗୁଟେ ଦେଖୁଥିଲି। ମୁଇଁ ଦେଖସି, ଚ୍ୟାନେଲ୍ ମାନକେ ଟିକେ ଦେଖବାର୍ କେ ଚେଷ୍ଟା କରସି, ଜାନବାର୍ ଲାଗି ଚେଷ୍ଟା କରସି ଯେ ସେଥିରେ ଜଣେ କହୁଥିଲେ, ମୁଇଁ କାଏଲ୍ଠାନୁ ଆଏଲିନ ଆମର୍ ମନ୍ତ୍ରୀକେ ଭେଟବାର୍ ଲାଗି, ମୋର୍ କଥା ଶୁନାବାର୍ ଲାଗି, ହେଲେ ମନ୍ତ୍ରୀ ପାଖ୍କେ ମତେ ଯେଇ ନି ଦେବାର୍। ତାର୍ ମାନେ କାଣା? ତାର୍ ମାନେ କାଣା? ହଁ, ତମର୍ କବାର୍ ହେଇଯିବା ବୋଲିକରି ମତେ ବାହାରୁ ଏକା ଭିତରକେ ଢୁକି ନି ଦେବାର୍। ତ ଇ କଥା ତ ସବୁଠାନେ ହଉଛେ। ବ୍ଲକ୍ ମାନକେ ଭି ଯେନ୍ ଜନଶୁଣାନି ହେସି ଜିଲ୍ଲାପାଳଙ୍କର, ସେନ ଭି ଇ ଜିନିଷ୍ ମାନେ ହେସି, ସେନ ଭି ହେସି ଇ ଜିନିଷ୍ ମାନେ। ପେପର ମାନକେ ବାହାରୁଛେ, ଆପଣମାନେ କେବେ କେନ୍ତା ଦେଖିଥିବେ ଯେ ବାଟୁ ଫିରେଇ ଦିଆ ହେସି କିଛି ଲୋକଙ୍କୁ, ଇ କବାରଟା ହେଇଯିବା, ତମେ ଯ, ଆମେ କରିଦେମୁ। ହେତେ ଦିନ ତ କରି ନି ପାରୁଥାଇ, ହେଲେ ଯେତେବେଲେ ଜନଶୁଣାନି ନିକେ ଆଇଲେ ସେମାନେ କହେବାର୍ ଲାଗି ତାକର୍ ଦୁଃଖର୍ ସୁଖର୍ କଥା, ସେତେବେଲେ କହୁଛନ୍ କିଛି ଲୋକ ବାଟେ ଛେକି କରି, ତମର୍ କାମ୍ ହେଇଯିବା, ତମେ ଯ। ସେ କାଗଜକେ ରଖବାର୍ କେ ଚେଷ୍ଟା କରୁଛନ୍ ଆଉ ତାହାକୁ କହୁଛନ୍, ସେ କାମ୍ ହେଇଯିବା, ତମେ ଯ। ବାହାରିଥିଲା, ଆମର୍ ଇନ ଭି ବାହାରିଥିଲା। ମୁଇଁ ଯେନ୍ ଜାଗାନ ବସିକରି ଆଜି ଭିଡିଓଟା କ୍ରିଏଟ୍ କରୁଛେଁ, ଇ ବ୍ଲକ୍ କେ ନେଇକରି, ମୋର୍ ବ୍ଲକ୍ କେ ନେଇକରି ବି ସେନ୍ତେ କଥା ଆସିଥିଲା ପେପରରେ, ମୁଇଁ ଦେଖିଛେଁ। ତ କାଣା କରବାର୍ କେ ଚାହୁଁଛନ୍, ଅଫିସର ମାନେ କାଣା କରୁଛନ୍, ଅଭିଯୋଗ କାଁ ହେଲା ଯେ ବାହାରୁଛି? ଭଲ୍ କାମ ଯଦି କରୁଛନ୍ ନେତାମାନେ, ମନ୍ତ୍ରୀମାନେ, ଅଫିସରମାନେ ଯଦି ଭଲ୍ କାମ କରୁଛନ୍, ତ ଅଭିଯୋଗ କେଁଥିର୍ ଲାଗି ଆସୁଛେ? ଦେଖୁନ୍, ମତେ ଲାଗଲା, ମନ୍ତ୍ରୀ ଯେନ୍ ଆସିଛନ୍ ସମ୍ବଲପୁରକେ ଜନଶୁଣାନି କରି, ମନ୍ତ୍ରୀକେ ଆଏବାର୍ କିଛି ଦରକାର ନାଇଁ ପଡ଼ିଥିତା, ମତେ ଲାଗଲା, ମୋର୍ ଛୋଟିଆ ଦିମାଗ ଥି। ଦେଖୁନ୍, ଇଟା ମୋର୍ ବ୍ୟକ୍ତିଗତ ଚିନ୍ତାଧାରା ଏ, ମୋର୍ ଛୋଟିଆ ଦିମାଗ ଥି ମତେ ଲାଗଲା, ମନ୍ତ୍ରୀକେ ଆଏବାର୍ ନି ଲାଗିଥିତା, ଯଦି ସବୁ ଅଫିସର ମାନକେ ତାଗିଦ କରତେ, ଚେତାତେ, ଧପଡ଼ାତେ, ଭଲ୍ କାମ କର ବୋଲିକରି, ଚେତାତେ, ଧପଡ଼ାତେ, ତାଗିଦ କରତେ, ଭଲ୍ କାମ କର ତମେ। ଆମେ ଜନସାଧାରଣ ଲାଗି କାମ କରବାର୍ ଲାଗି ଆମେ ନିଯୁକ୍ତି ପାଇଛୁଁ ପ୍ରତ୍ୟେକ ଲୋକ। ମୁଇଁ ବି ଆଜି ଜିତିକରି ଆସିଛେଁ, ମନ୍ତ୍ରୀମଣ୍ଡଳ ଥି ବସିଛେଁ, ଜନସାଧାରଣର ଭଲ୍ କାମ କରବାର୍ ଲାଗି ବୋଲିକରି ଯଦି ତାଗିଦ କରତେ ସବୁ ଅଫିସରକେ, ପୋଲିସ ଠାନୁ ନେଇକରି, ଡାକ୍ତର ଠାନୁ ନେଇକରି, ମାଷ୍ଟର ଠାନୁ ନେଇକରି, ବିଡିଓ ଠାନୁ ନେଇକରି, ସବୁ ତହସିଲଦାର ଠାନୁ ନେଇକରି, ସବୁ ଯଦି ଅଫିସର ମାନକୁ ତାଗିଦ କରତେ, କଡ଼ାକୁଡ଼ି ଶାସନ କରତେ ବେଲେ ମନ୍ତ୍ରୀକେ ଇନକେ ଜନଶୁଣାନି କରବାର୍ ଲାଗି ଆଏବାର୍କେ ନି ପଡ଼ତା ବାଗେର୍ ମତେ ଲାଗଲା। ମୁଇଁ ଭୁଲ୍ ହେ ଯଦି ଆପଣମାନେ କମେଣ୍ଟ ଗୁଟେ ଗୁଟେ କରବେ। ମୋର୍ ଛୋଟିଆ ଦିମାଗ ଥି ଯେନ୍ଟା ଢୁକଲା ମୁଇଁ ସେଇ କଥାଟା କହୁଛେଁ, କମେଣ୍ଟ ଗୁଟେ ଗୁଟେ କରବେ, ମତେ କହେବାର୍କେ ଚେଷ୍ଟା କରବେ କି ତମେ ନି ଜାନି ବାବୁ, ତାର୍ ଅର୍ଥଟା ଅଲଗା ଏ କି ଯେନ୍ଟା ବି ଅର୍ଥ ଆପଣମାନେ ବୁଝିଛନ୍, ସେଇଟା ମତେ କହେବାର୍କେ ଚେଷ୍ଟା କରବେ। ବେଲେ ଇନକେ ଜନଶୁଣାନି କରି ଯେନ୍ ଆଉଛନ୍ ଆଜ୍ଞାଟା, ମନ୍ତ୍ରୀ ଆଜ୍ଞାଟା, ସେଟା କେତେ ଲୋକକେ ଭଲ୍ ଲାଗୁଛି? ଆଉ ତାର୍ ମାନେଟା କାଣା? ସବୁ ଅଭିଯୋଗ ମାନେ ଯେନ୍ ନେଇକରି ଯାଇଥିଲେ, ସେଟା ପୁରା ହେବା କେଁ? ଆରୁ ଇନର୍ ଏମଏଲଏ ମାନେ କାଣା କରବେ? ଇ ଏମଏଲଏ ଆରୁ ଆମର୍ ଯେନ୍ ଅଛନ୍ ସାଂସଦ, ଏମପି, ଏମଏଲଏ ମାନେ ସେ କବାର୍ କରବାର୍ କଥା, ଇନର୍ ଅଭିଯୋଗ ସବୁ ନେଇକରି ଯିବାର୍ କଥା ବାଗିର୍ ମତେ ଲାଗଲା। ହେଲେ ମନ୍ତ୍ରୀ ସିଧା ଆଉଛନ୍ ଇନକି, ବେଲେ ଏମପି ଏମଏଲଏର କାମ ନାଇଁ ନ କିଛି। ମହାନ ଅଡୁଆ ଲାଗ୍ସି ମତେ। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ଆପଣମାନେ କମେଣ୍ଟ ଗୁଟେ ଗୁଟେ କରବାର୍କେ ଚେଷ୍ଟା କରବେ। ତ ଇ ଯେନ୍ ଆମେ ମୂଲୁ କଥା ହେନା, ବିଜେପି କିଛି ନି କରବାର୍, ବିଜେଡି ସବୁ କରୁଥିଲା। ବିଜେପି କିଛି ନି କରବାର୍, ବିଜେଡି ସବୁ କରୁଥିଲା। ଅଫ୍ କ୍ୟାମେରାରେ ଚର୍ଚ୍ଚା ହଉଛେ, ସେହି କଥାଟା ଆମେ ଛୋଟିଆ ହିସାବେ ଟିକେ କହେବାର୍କେ ଚେଷ୍ଟା କର୍ନୁ ଆପଣମାନଙ୍କର ସାମ୍ନାଥି। ଆଉ ଗୁଟେ କଥା, ଇ ଯେନ୍ ଜନଶୁଣାନି କରି ଆଉଛନ୍, ସେଟା ଆପଣମାନକେ କେନ୍ତା ଲାଗୁଛେ? ଇନର୍ ନେତା ମନ୍ତ୍ରୀମାନେ ସେହି ଜିନିଷ୍କେ, ଆଉ ଗୁଟେ କଥା ଲାଗଲା, ଇଟା ମାଇଣ୍ଡ ଟିକେ ଦେବେ ଆପଣମାନେ। କେଁଥିର୍ ଲାଗି ଆଉ ଗୁଟେ କଥା ମୋର୍ ମନ୍ ଭିତରେ ଢୁକଲା, ଯେତେବେଲେ ମନ୍ତ୍ରୀ ନିକେ ଆଉଛନ୍, ବେଲେ ଆଉ ଗୁଟେ କଥା ବି ଢୁକଲା ମୋର୍ ମୁଡ୍ ଭିତରେ। ଇନର୍ ଏମପି ଏମଏଲଏ ମାନକୁ ଯାହା ସବୁ ଅଭିଯୋଗ ଦିଆ ହଉଛେ ନେଇକରି, ସେହି ସବୁ ଅଭିଯୋଗକେ ଏମପି ଏମଏଲଏ ମାନେ ଇନ ଚିରିଚୁରା କରି ଫିକି ଦଉଛନ୍ କେ, ଆରୁ ସେଥିର ସୁନେଇ ନି ହେବାର୍ କେ ବାଗେର୍ ଲାଗିଥିବା କେ ଆମର୍ ମୁଖ୍ୟମନ୍ତ୍ରୀକେ, ଯେ ମୁଖ୍ୟମନ୍ତ୍ରୀ ସବୁ ଅଞ୍ଚଳକେ ନିଜେ ଏକା ଯାଇକରି ଅଭିଯୋଗ ଶୁଣାନି କରୁଛନ୍, ସେନ୍ତେଇ ହେଇଥିବାର ସମ୍ଭାବନା ଦିଶୁଛେ। ଏମପି ଏମଏଲଏ ମାନେ ତାକର୍ ମନମୁଖୀ କରବାର୍କେ ଚେଷ୍ଟା କରୁଥିଲେ କେଁ ଯେ ମନ୍ତ୍ରୀ ନିଜେ ଆଏବାର୍କେ ଚେଷ୍ଟା କଲେ? ଇ ପ୍ରଶ୍ନଟା ବି ମୋର୍ ଭିତରେ ଉଙ୍କି ମାରୁଛେ, ଉପଜୁଛେ, କାଣା ହେଇଥିବା? ଇ ଅଞ୍ଚଳ ମାନକେ ଆସିକରି ଜନଶୁଣାନି କରବାର୍ ମତଲବଟା ଟିକେ ମୁଇଁ ଗୁନ୍ଦଲେ ହଉଛେ ତେଲ୍। ଆପଣମାନେ ଯଦି ତାର୍ ମୂଲ୍ ପାଇଗଲେନ ବେଲେ ଟିକେ କମେଣ୍ଟ କରବେ, ମୁଇଁ ଜାନି ପାରମି ସେଥିରେ। ମୁଇଁ ଗୁନ୍ଦଲେ ହଉଛେ ତେଲ୍। ଜନଶୁଣାନି ହେବା ଭଲ୍ କଥା ହେ, ସିଧାସଳଖ ମନ୍ତ୍ରୀ ନିକେ ପହଞ୍ଚି ପାରିବେ ଲୋକ୍ ବୋଲିକରି ଭାବୁଛୁଁ କିଛି, କିନ୍ତୁ ଆଏବାର୍ ଦରକାର କାଁଜେ ପଡୁଛି? ମହାନ ଅଡୁଆ ଭାବମା ଯଦି। ତ ଇହାଦେ ତକ୍ ଯଦି ବି ସବସ୍କ୍ରାଇବ୍ ନ କରବାର୍ ଚ୍ୟାନେଲ୍କେ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖବେ। ଏନ୍ତେ ଏନ୍ତେ ଭିଡ଼ିଓ ମାନେ ଆମେ ଯେବେ ବି ଆନବାର୍କେ ଚେଷ୍ଟା କରମୁ, ଆପଣମାନଙ୍କର ନିକେ ଅପଲୋଡ଼ କରଲା ପରେ ସାଙ୍ଗେ ସାଙ୍ଗ ନୋଟିଫିକେସନ୍ ପହଞ୍ଚିଯିବା, ଆପଣମାନେ ପହଲା କରି ଭିଡ଼ିଓଟା ଦେଖବାର ସୁଯୋଗ ପାଇବେ। ସେଥିର୍ଲାଗି ଆପଣମାନକେ ଆମେ ସବୁବେଲେ, ସବୁବେଲେ ପ୍ରତ୍ୟେକ ଭିଡ଼ିଓରେ ଅନୁରୋଧ କରବାର୍କେ ଚେଷ୍ଟା କରସୁଁ ଯେ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖିଥଉନ୍। ଆଉ ଯଦି ଭଲ୍ ଲାଗୁଛେ ଭିଡ଼ିଓମାନେ, ଆମର୍ କଥାମାନେ ବେଲେ ଆପଣମାନଙ୍କର ଲେତା ଗୁତା ଭାଇ ବନ୍ଧୁମାନଙ୍କର ନିକେ ସେୟାର ଗୁଟେ ଗୁଟେ କରିଥିବେ ଯେ ଆପଣମାନଙ୍କର ଜାନବାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଲେତା ଗୁତା ଭାଇ ବନ୍ଧୁମାନେ ବି ଜାନବାର ସୁଯୋଗ ପାଇବେ। ତ ଆଏଜ୍ ଏତ୍କି ଥି ବିଦାୟ ଦଉନ୍। ଜୟ କୋଶଲ।